ଆଜି ଏତ୍କି ଆମ୍ ଚୋରେଇସିଁ, ଖେତ୍କେ ଯାଇକର୍ ଖାଇ ପକାସିଁ। ଜୁହାର, ଜୟ ଜଗନ୍ନାଥ ଦାଦା ଭାଇ ନାନୀ ମାନେ, ସ୍ୱାଗତ କରୁଛେଁ ମୋର୍ ମିନି ବ୍ଲଗ୍‌କେ। ସକାଲୁ ସକାଲୁ ଦାଁତ ଘଷସି, ଗାଧୋଇ ପାଧୋଇ ଆସି ଯେସିଁ ଘରକେ। ଆସିକିନା କଡ଼େଇ ଗରମ କରିକି ମକା ଚିପ୍ସ ଛାନି ସାରସି ବସିକି। ତାପରେ ପେଟ୍ ପୂଜା କରସି, ସବଜି ବି ଦୁଇ ବାନି ଥିସି। ଖରା ଦିନ ଦେଶୀ ଛୋରା ବାସି ନାଇଁ ଖେଲେ ହେବା କେଁ? ଆଉ ତମେ ଜାନିଛ, ବାସି ଗୋଟେ ଏନ୍ତା ଜିନିଷ୍, ଖାଇ ସାରଲେ ଝୁମରା ଲାଗ୍ସି। ହେଲେ ମୁଇଁ ନାଇଁ ଶୋଇ, ଆଉ ମୋର୍ କାମରେ ଲାଗି ପଡ଼ସି। ତମେ ତ ଜାନିଥିବ, ଆଉ ଭିଡିଓରେ ବି ଦେଖିଥିବ, ମୁଇଁ ଗୋଟେ ଗୁପଚୁପ୍ ଦୋକାନ ଦେଇଛେଁ। ସେଥିପାଇଁ ଆଲୁ ମନକେ ଟାଙ୍ଗୁରୁ କରିନେସି। ଟାଙ୍ଗୁରୁ କରିକି ଖେତ୍ ଆଡ଼େ ବୁଲି ଯେସି। ଆମର୍ ଯିବା ବାଟେନେ ଗୋଟେ ଗଛ୍ ଅଛେ, ସେ ଗଛର ଆମ୍ ବି ବେଶୀ ମିଠା। ଗୋଟେ ଖାଇବା ଜାଗାନେ ଦୁଇ ତିନିଟା ଖାଇଦେବ। ଆମ୍ ମନେ ବି ଗୋଟେ ଗୋଟେ ପଡ଼ିଥିସି। ଡଗରାସି ଯେ ଗୋଟେ ଦୁଇଟା ଭେଟ୍ ପେସି। ଉପରକେ ବି ଟିକେ ଦେଖ ତ, ଝୁଲୁଛନ୍ ଯେ। ବାକି ମୁଇଁ ଗଣି ଗଣି 10ଟା ଆମ୍ ବେଟଲି, ପଡ଼ିଥିଲା ବି ହେନ୍ତା। ଇ 10ଟା ତ ଆଣିଛେଁ, ଖାଇ ପାରବି କି ନାଇଁ କମେଣ୍ଟ କର। ଖାଇବାଟା ଆରମ୍ଭ କରବା ପୂର୍ବରୁ ପହେଲା ଛାଲି ଛଡ଼େଇସି, ତାପରେ ଖାଇବାଟା ପ୍ରାରମ୍ଭ କରସି। ମିଠା ତ ନି କହନା, ମସ୍ତ ଜବରଦସ୍ତ ଲାଗୁଥିସି। ସିଜନ ତ ତାର୍ ଆସିଛେ, ଭଲ୍ ନାଇଁ ଲାଗଲେ ହେବା କେଁ? ଏନ୍ତା ଖାଇସି ଯେ, ଏନ୍ତା ଖାଇସି ଯେ, ପାଞ୍ଚଟାରୁ ଅଧିକା ନାଇଁ ଖାଇ ପାରଲି। ମିଲମା ଏନ୍ତା ଗୁଟେ ବ୍ଲଗ୍‌ରେ, ବାଏ ବାଏ।